ତ ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆମେ ଭଲ୍ ଅଛୁଁ। ତ ଆଜି ଯେନ୍ ଭିଡ଼ିଓ ମୁଇଁ ଆପଣମାନଙ୍କୁ ଦେଖାବାର୍କେ ଯାଉଛେଁ, ଇ ଭିଡ଼ିଓଟା ହେଇଗଲାନ ସୋମବାର ଦିନର ଭିଡ଼ିଓ ଏ, ଯେନ୍ଟା କି ମୁଇଁ ଆଜି ଛାଡୁଛେଁ। ତ ଆଜ୍ ଛାଡ଼ମି, କାଲ୍ ଛାଡ଼ମି କରି କରି ଏତ୍କି ଲେଟ୍ ହେଇଗଲା, ଆଉ ମନ୍ ବହୁତ ଦୁଃଖ ବି ଥିଲା। ତ ଇ ଭିଡ଼ିଓଟା ହଉଛେ ସୋମବାର ଦିନ, ଯେନ୍ଟା କି 20 ତାରିଖ, ଯେନ୍ ଦିନ ସ୍କୁଲ ମାନେ ଖୁଲଲା, ସେ ଦିନର ଭିଡ଼ିଓଟା ଏ। ତ ବାବୁ ସେଦିନ ମାନେ ସ୍କୁଲ ଖୁଲଲାନ ବୋଲିକିରି ଆଉ ଘରୁ ପଲେଇଥିଲା। ମାନେ ଏଡ଼କି ଛୋଟ୍ ଛୁଆ ହେଡ଼କି କାମ୍ କଲା, ଆମେ କରବା ବୋଲିକିରି ଭାବି ବି ନାଇଁ ଥାଇ। ଆଉ ପୁରା ମାନେ ଆମକୁ ଧକ୍କା ଲାଗିଯାଇଥିଲା। ଆଉ ଆମେ ବି ସମସ୍ତେ ଇନ ଧକ୍କା ହେଇଯାଇଥିଲୁ। ଆଉ ଗାଁରେ, ମାନେ ସରି, ତାର୍ ଆଣ୍ଟି, ମୋର୍ ମା ବାପା ସମସ୍ତେ ପୁରା ଇଏ ହେଇଯାଇଥିଲେ, କେନ୍ତା ଏନ୍ତା କଲା ବୋଲିକିରି। ତ ଗଲୁ ହେଟା ତାହାକେ ବୁଝେଇ ସୁଝେଇକିରି ଆନବାର୍ ଲାଗି ଆମେ ଯାଇଥିଲୁ। ତ ଅଚାନକ୍ ଏନ୍ତା କାମ୍ କରବା ବୋଲିକିରି ଆମେ ନାଇଁ ଜାନି। ଆଉ ରବିବାର ଦିନ ସେ କିଛି ବି ନାଇଁ କହେଲା, ସେ ଜାନଲା ଖାଲି ସୋମବାର ଦିନ ସ୍କୁଲ ଖୁଲୁଛେ ବଏଲା। ଆଉ କାଣା ଭାବଲା କାଣା ନାଇଁ, ସକାଲୁ ଶୁଇକିରି ଉଠଲା, ଆମେ ସମସ୍ତେ ଶୁଇଛୁଁ, ସେ କେତେବେଲେ ଉଠିଛେ ବି ଆମକୁ ଜଣା ନାଇଁ। ଆମକୁ ବେଡରୁମ୍ ଭିତରେ ଆଗରୁ କବାଟ ଦେଇ ଦେଇଛେ, ଆମେ ଭିତରେ ସବ୍ ଅଛୁଁ, ରୋଜି, ପୁଚୁ, ମୁଇଁ, ସିତୁ ସବ୍ ଅଛୁଁ। ହେ ଯେନ୍ ଦେଖୁଛନ୍ କି ଆପଣମାନେ, ହେ ଯେନ୍ ଝରକା, ଯେତେବେଲେ ବାବୁ ଆମକୁ ଭିତର ଆଡୁ ଲକ୍ କରି, ଭିତରେ ଆମେ ସଭେ ଥିଲୁ, ବାହାର ଆଡୁ ଲକ୍ କରି ଦେଇଥିଲା। ତ ହେ ଝରକା ଖୁଲିକିରି ମୁଇଁ ଡେଗିକିରି ଗଲି ଆଉ କବାଟଟା ଖୁଲଲି ଆଉ ତାରପରେ ଫେର୍ ଆମେ ସମସ୍ତେ ବାହାରକେ ବାହାରିଲୁ। ଆଉ ଏତ୍କି ଉପରକେ ଅଛୁଁ ଆଉ ଘରଟା ଯେନ୍ ଭିତରେ ଅଛେ ଯେ କାହାକେ ଡାକଲେ ବି କେହି ନାଇଁ ଶୁନନ୍। ଆଉ ସକାଲୁ କାହାକେ ଫୋନ୍ କଲେ ବି ରୋଜି ଡରେ ଆମର୍ ଘରକେ କିହେ କବାଟ ଖୁଲି ନାଇଁ ଆସନ୍। ଭଲେ ହେ ଝରକାଟା ଗ୍ରିଲ୍ ନାଇଁ ଲାଗି, ମାନେ ଓପନ୍ ଏ, ଖାଲି ଦରବାଜା ଅଛେ ବୋଲିକିରି ଡେଗିକିରି ଯାଇକିରି ଖୁଲି ହେଇଗଲା। ଆଉ ସେ ପଲେଇଛେ, ବ୍ରସ୍ ଫ୍ରସ୍ କରିଛେ, କପଡ଼ା ଲତା ସବୁ ଭରିଛେ ଆଉ ଧରିକିରି ପଲେଇଛେ। ବୋଇଲେ ଯେତେବେଲେ ଇ ସବୁ କଥା ଜାନଲୁ, ଆମକୁ ବହୁତ ଖରାପ ଲାଗଲା। ତ ଫ୍ରେଣ୍ଡସ୍, ଆଜି ମୁଇଁ ସେ ଦିନର ଭିଡ଼ିଓଟା ଛାଡ଼ବାର୍କେ ଯାଉଛେଁ, ତ ଆପଣମାନେ ଦେଖୁନ୍। ଆଉ ଆମେ ତାହାକେ ଗାଲି ଝଗର ପିଟା ମରା କେହି କିଛି ନାଇଁ କରି। କାଁ କରି ସେ ଏନ୍ତା କଲା ଯେ ଭଗବାନ ହିଁ ଜାନେ। ବୋଧେ ତାହାକେ ସ୍କୁଲ ଯିବାର ଏତେ ଇଚ୍ଛା, ତାକେ ପଢ଼ବାର୍ ଏତେ ଇଚ୍ଛା କି କାଣା ଯେ କେ ଜାନିଛେ। ଆଉ ତାକେ ତ କହଲୁ ଆମେ, ଆମେ ସବୁ ଥର ତାହାକେ ଛାଡ଼ି ଯାଏସୁଁ, ଇଥର ବି ତାହାକେ ଛାଡ଼ି ଯାଇଥିତୁ। ଲେକିନ୍ ସେ ମତେ ଆଉ ନାଇଁ ନିଅନ୍, ସେ ଆମେ ଟିକେ କଥା ଲାଗଲୁ ତ କି ପଦମପୁରଟା ବହୁତ ଦୂର ହେଇଯାଉଛେ, ଆଉ ଟ୍ରାନ୍ସଫର୍ କରେଇ ଆନମା ଇଆଡ଼େ, ଇଥର ଥାଉ, ଇଏ ଇଥର ହଷ୍ଟେଲ ନାଇଁ ଯାଏ, ଘରେ ଥାଉ, ଇନୁ ଟିଉସନ୍ ଯାଉଥିବା, ଆଉ ସେନ କଥାବାର୍ତ୍ତା ଲାଗିକିରି ଆମେ ସ୍କୁଲ ଟ୍ରାନ୍ସଫର୍ କରାମା, ତବ୍ ତକ୍ ଇଏ ଇନ ଥାଉ ବୋଲିକିରି ଆମେ କଥା ଲାଗଲୁ। ବୋଇଲେ ସେ କଥାଟା ସେ ଶୁନି ପକେଇଛେ, ଆଉ ମତେ ସ୍କୁଲ ଆଉ ଯାଇ ନାଇଁ ଦିଅନ୍ ବୋଲିକିରି ସେ ଏଡ଼େ ବଡ଼ କଦମଟେ ଉଠେଇଛେ। ଏକଲା ଯିବାରଟା ପଦମପୁର ହେଲେ କମ୍ ଦୂର କେଁ, ନାଇଁ ହେଲେ ବି 100 ଉପରେ କିଲୋମିଟର ଅଛେ ଇନୁ ସମ୍ବଲପୁରରୁ ପଦମପୁର ଗଲା ବେଲକେ। ଡାଇରେକ୍ଟ ଗାଡ଼ିରେ ସେ ଅବଶ୍ୟ ବସିଛେ, ଯେନ୍ ଗାଡ଼ିରେ ଆମେ ସବୁବେଲେ ଆନା ଜାନା କରୁଛୁଁ, ସେଇ ଗାଡ଼ିରେ ବସିଛେ। ଲେକିନ୍ କହିଥିତା ମୁଇଁ ଯିମି ବୋଲିକିରି ଆମକୁ, ମାନେ ଆମେ ଆମର୍ ସୁବିଧାରେ ତାହାକେ ଛାଡ଼ି ଯାଇଥିତୁ, ସେଟା ପଛର କଥା ଥିଲା। ତ ସେ ଏନ୍ତା ରିସ୍କଟେ, ଏଡ଼େ ବଡ଼ ରିସ୍କଟେ ନେବା ବୋଲିକିରି ଆମେ ନାଇଁ ଜାନି। ଆଉ ବହୁତ ମାନେ ଡରି ବି ଏନ୍ତା କଲା ଯେ। ତ ଫ୍ରେଣ୍ଡସ୍, ସେ ବିଷୟରେ ମୁଇଁ ଆଜି ଭିଡ଼ିଓଟା ଛାଡ଼ିଛେଁ। ଆଉ ଆପଣମାନେ ଦେଖୁନ୍, ପ୍ଲିଜ୍ ସ୍କିପ୍ ନାଇଁ କରବେ। ତ ମତେ ବତାବେ, ମାନେ କାଣା ମୋର୍ କମି ରହେଲା ଛୁଆକେ କେନ୍ସି ବି ମାନେ ପିନ୍ଧା ଉଢ଼ା, ଖାନା ପିନା, ପରବରିଶ କେନ୍ସିଥିରେ ଆମେ କମି ନାଇଁ କରବାର୍। ତାହାକେ ଗାଲି ଝଗର ବି ନାଇଁ ଦେବାର୍, ପିଟା ମରା ବି ନାଇଁ କରବାର୍। ଛୋଟ୍ ଥିଲା ଯେ ମାଡ଼ ଖାଉଥିଲା ପଢ଼ାକେ ନେଇକିରି। ଏବେ ଦିନୁ ଦିନ କି ଛୁଆମାନେ ବଡ଼୍ ହଉଛନ୍ ବେଲେ ତାଙ୍କୁ କିଛି କଥା କହେବାର୍କେ ବି ଡର୍ ଲାଗୁଛେ। ତ ସେ ସବୁ ମାନେ ଆପଣମାନେ ତ ଦୁନିଆର କଥା ଜାନୁଛନ୍ କେନ୍ତା କାଣା ଯେ। ତ ସେ ସବୁ ଦେଖିକିରି ମତେ ବହୁତ ମାନେ ଡର୍ ଲାଗ୍ସି ଯେ ମୁଇଁ ଏବେ ଆଉ ତାହାକେ କିଛି କହେବାର୍ ବି ନାଇଁ। ସେ ଜାଣା ବୋଇଲେ ତାଣା ତାହାକେ ଆନିକିରି ଦିଆ ହଉଛେ। ଜାଣା ବୋଇଲେ ତାଣା ଆନିକି ତାହାକେ ଦିଆ ହଉଛେ, ତାର୍ ହର୍ ଇଚ୍ଛା ପୂରଣ କରା ହଉଛେ। ଆଉ ଫେର୍ ବି କାଁ କରି ବିନା କହିକିରି ପଲାଲା ଯେ ଆମେ ଜାନି ନାଇଁ ପାରବାର୍। ତ ଫ୍ରେଣ୍ଡସ୍, ଠିକ୍ ଅଛେ, ଭିଡ଼ିଓଟା ଆପଣମାନେ ଦେଖୁନ୍। ଆଉ କିଛି ଭଲ୍ ଅଛେ କି ଭୁଲ୍ ଅଛେ କି ଆମେ ମା ବାପା କିଛି ଖରାପ କରିଛୁଁ ବୋଇଲେ ପ୍ଲିଜ୍ କମେଣ୍ଟ କରବେ, କି ଆମେ ଭଲ୍ କରିଛୁଁ ଯେ ବି ସେଟା କହେବେ, ଆଉ ଯଦି ପସନ୍ଦ ଲାଗ୍ବା ବୋଇଲେ ଲାଇକ୍ଟେ କରିଦେବେ। କିଏ ନୁ? ଇ ରସ୍ତଲିଆ। ରସ୍ତଲିଆ ମାରବାଡ଼ି ହେନ ମିଲସି। ହାଇ ଫ୍ରେଣ୍ଡସ୍, ଆଉ ଇଟା ଆମେ ଯାଉଛୁଁ ଗାଁକେ ଟିକେ, ତ ଚାଲୁନ୍। ଫ୍ରେଣ୍ଡସ୍, ଆଉ ଇଟା ମୁଇଁ ଟିକେ ସହେଲା ଯାଉଛେଁ, କାମଟେ ଅଛେ। ତ ଚାଲୁନ୍, ଆପଣମାନେ ବି କେଁ କାମ୍ ଅଛେ ଯେ ସେଟା ମୁଇଁ ଆପଣମାନଙ୍କୁ ପଛେ ବତାମି, ସେନ୍କେ ଗଲା ପରେ ଦେଖାମି। ଆଉ ପଛେ ଆପଣମାନଙ୍କର ସାଙ୍ଗେ କଥା ଲାଗିବି। ଫିଲହାଲ ଇଟା ଆମେ ବାହାରି ଗଲୁନ। ତ ଇଟା ଦେଖୁନ୍ ଫ୍ରେଣ୍ଡସ୍, ଅଧା ବାଟ୍‌କେ ପଲେଇ ଆଇଲୁନ। ଆଉ ଇଟା ଆମେ ଯାଉଛୁଁ ବାବୁକେ ନେବାର୍ ଲାଗି। ଆଉ କାଁ କରି ବେଲେ ବାବୁ ସକାଲୁ ଏଟା ସ୍କୁଲ ଖୁଲଲାନ ମୋର୍ ବୋଲିକିରି। ଆଉ ଦେଖୁନ୍ ତ ଆମକୁ ଇଟା ବିନା କହିକିରି ଘରୁ ଇଟା ପଲେଇ ଯାଇଛେ। ବେଲେ ସେ ତାକେ ଇଟା ନେଇ ଯାଉଛୁଁ, ଅଧା ରାସ୍ତାରେ ଅଛେ। ଏ ଭାଙ୍ଗି ଗଲା ପଚାରେ ପଡ଼ି ପଡ଼ି। ତ ଇଟା ଦେଖୁନ୍, ଇଟା ସହେଲାନ ତାହାକେ ଗାଡ଼ିରୁ ଉତରେଇକିରି ଇଟା ବହେନ ତାହାକେ ରଖିଛେ। ସେ ଗାଡ଼ିରୁ ନାଇଁ ଉତରେ ବୋଲୁଥିଲା, ତାର୍ ଏକଲା ଇଟା ବସ୍ ବସିକିରି ସମ୍ବଲପୁର ପଲେଇ ଆଇଛେ ପଦମପୁର ଯିବାର୍ ଲାଗି। ଆମେ ସମସ୍ତେ ଶୁଇଥିଲୁଁ ଆଉ କାହାକେ କିଛି କହି ବି ନାଇଁ। ତାର୍ ସାମାନ ପତର ସବୁ ପ୍ୟାକ୍ କଲା ଆଉ ଇଟା ଘଣ୍ଟେଶ୍ୱରୀ ବସ୍ ଥି 6 ବଜେ ବସିକିରି ସେ ପଲେଇ ଆଇଛେ। ଆମେ ଯେନ୍ତା ଶୁଇକିରି ଉଠଲୁଁ, 6:30 ବଜେ ଦେଖଲୁଁ ବେଲେ ସେ ନାଇଁନ। ସବୁଆଡ଼େ ଖୋଜାଖୋଜି କଲୁଁ ବେଲେ ପୁରା ଡର୍ ଲାଗିଗଲା। ତ କେନ୍‌କେ ଯାଇଛେ, କାଣା କରିଛେ, ଇ ସବୁ ଚିନ୍ତା ଲାଗଲା ମୁଡ଼କେ। ବେଲେ ତାର୍ ଚପଲ ଦେଖିନି ବେଲେ ନାଇଁନ, ବେଗ୍ ପତର କିଛି ନାଇଁନ। ତାରପରେ ମୁଇଁ ଇଟା ଭାବଲି କି ଇଏ ବସ୍ ବସିକିରି ଇଟା ପଦମପୁର ପଲାଲାନ ବୋଲିକିରି ଇଟା ଭାବଲୁ। ଆଉ ଏଡ଼କି ଛୋଟ ଛୁଆ ଏନ୍ତା ଡିସିଜନ୍ ନେବା ବୋଲିକିରି ଆମେ କେହି ଭାବି ନାଇଁ ଥାଇ। ପୁରା ସକାଲୁ ଉଠୁନ୍ ସେର୍ ପୁରା ଯେନ୍ତା କି ଜୀବନଟା ସକ୍ କଲା, ଏନ୍ତା ପୁରା ଡର୍ ଲାଗି ଯାଇଥିଲା ଯେ ପୁରା କାନ୍ଦି କୁନ୍ଦା କରି ଯାହା ମୁଇଁ ହେଇଥିଲି ଯେ ନାଇଁ କହନ। ଆଉ ଅଞ୍ଜଲି ବି ଯାଇଥିଲା ହେଟା, ମାନେ ସରି, ପୁରୀ ଯାଇଥିଲା। ଆଉ ହେଦିନ ରାତିରେ ସେ ଆଇଛେ, ରବିବାର ଦିନ ରାତିରେ। ଆଉ ସେ ଶୁଇଥାଏ ବେଲେ ସକାଲୁ ସେ ତାକେ ଇଟା ମୁଇଁ ଫୋନ୍ କଲି କି ଏନ୍ତା ଏନ୍ତା କଥା, ଆଉ ଆମେ ତ ଇନ ବସ୍ ଛାଡ଼ିଦେଲାନ। ଆଉ ବସ୍ ବାଲାକେ ଫୋନ୍ କଲୁଁ ବେଲେ ଅଛେ ପିଲାଟେ କହେଲା, ଲେକିନ୍ ବସ୍ ଅଇଁଠାପାଲିନୁ ବାହାରି ଯାଇଥିଲା। ଆମର୍ ଯାଉଁ ଯାଉଁ ଆମେ ତାହାକେ ଅମରେଇ ନି ପାରିଥିତୁନ। ବେଲେ ତାପରେ ହେଟା ମୁଇଁ କହେଲି କି ଚାଲ ଆମେ ସିଧା ବରଗଡ଼ୁ ନାହେଲେ ସହେଲାନୁ ତାହାକେ ଆନମା କହେଲି। ଆଉ ହେଟା ସହେଲାକେ ପହଞ୍ଚିସି 9:45ରେ। ବେଲେ ତାହାକେ ଫିର୍ ହେଟା ଆମେ ସହେଲା ଗନୁ, 12 ବଜେ ଆଡ଼େ ବାହାରିକିରି ଗନୁ, ଆଉ ତାହାକେ ବେଲବୁଡ଼ା ତକ୍ ଧରିକିରି ଆଇଲୁ। ବେଲେ ସେ ନାଇଁ ଆସେଁ କହୁଥିଲା। ଆଉ ଅଞ୍ଜଲି ଯେତେବେଲେ ସେ ତାକେ ଷ୍ଟେସନ୍‌କେ ନେଇଗଲା, ସେନ ବସ୍ ଥି ବସେଇ ଦେଇଥିଲା, ଆଉ ନି ଉତରେଁ କହେଲା। ବେଲେ ଅଞ୍ଜଲି ସେ ତାକେ ଦେଖିକିରି କେତେ କାନ୍ଦି କୁନ୍ଦା ପକାଲାନ। ତାପରେ କଣ୍ଡକ୍ଟର ଦା ଚିହ୍ନା ଜନା ରାନ୍ ବେଲେ ସେ କହେଲେ, କାଁ ହେଲା ବୋଲେ ଯେ ଏନ୍ତା ଏନ୍ତା କଥା, ଦେଖ ତ ବାବୁ ଘରେ କାହାକେ ନି କହି ତାର୍ ମା ବାପାକେ ଘରେ କବାଟ ଖାପିକିରି ପଲେଇ ଆଇଛେ ବୋଇଲେ। ବେଲେ ସେ କହେଲେ କି ତୁଇ ଏଡ଼କି ଚାଟିଟେ ଏନ୍ତା କାମ୍ କରିଛୁ, ଆଉ ତତେ ମୁଇଁ ପଦମପୁର ନି ନିଅ, ତୁଇ ଉତରୁ, ମୋର୍ ବସ୍ ନୁ ଉତରୁ ବୋଇଲେ। ବେଲେ ଯାଇକିରି ସେ ବସ୍‌ରୁ ଉତରିଛେ, ନାଇଁ ହେଲେ ନାଇଁ ଉତରୁଥିଲା। ଆଉ ଯାଇକିରି ହେଟା ଘରେ ସହେଲାରେ ଥିଲା। ଆମେ ଫେର୍ ଯାଇକିରି ତାହାକେ ଆନଲୁ। ଆମର୍ ସକାଲୁ ପୁରା ଉଠୁନ୍ ସେର୍ ଖାନା ପିନା ନାସ୍ତା କିଛି ବି ଆମେ ନାଇଁ ବନେଇନ, କିଛି ବି ନାଇଁ କରିନ। ହେନ୍ତେ ପୁରା ଜୀବନ ସର୍ କଲା। ଆଉ ମୁଇଁ ସାଙ୍ଗେ ସାଙ୍ଗେ ସାର୍‌କୁ ଏଟା ଫୋନ୍ କରିକିରି କହେଲି କି ବାବୁ ଏନ୍ତା ଏନ୍ତା କରିଛେ ଆଉ ସେ ପଲେଇଛେ ପଦମପୁର, ଆଉ ମୁଇଁ କ୍ଲିନିକ୍ ନି ଆସେ, ମୁଇଁ ଯାଉଛେଁ ସେ ତାକେ ନେଇ ବୋଇଲି। ଆଉ ଏଟା ଆସିଲୁ ଘରକେ, ଏଟା ଆସିକିରି ଶାନ୍ତିରେ ଟିକେ ବସିକିରି ଭାତ୍ ଦିଟା ମୁଇଁ ଖାଉଥିଲି। ହାଇ ଫ୍ରେଣ୍ଡସ୍, ବାହାରି ଗଲୁନ ଯିବାର୍ ଲାଗି। ତ ଇଟା ଦେଖୁନ୍, ଯିବାର୍ ଲାଗି ବାହାରି ଗଲୁନ। ଆଉ ସେ କାନ୍ଦୁଥିଲା ନି ଯାଏଁ ବୋଲିକିରି, ମତେ ସ୍କୁଲ୍ ନି ପଠାନ୍ ଆଉ ଘରେ ରଖିଦେବେ, ଖାଲି ଏକ୍ଜାମ୍ ଦେଇ ଯିବା ବୋଲିକିରି କହୁଛନ୍ ବୋଲିକିରି। ସେ ତାର୍ ମନେ ଯାହା ଭାବିଛେ ସେ ସବୁ ଏ, ଆଉ କାଁ କର୍ମା। ବେଲେ ଇଟା ବାଟେ ଫେର୍ ତାହାକେ କେନ୍ତା କରି ଭୁର୍ତାମୁ ବୋଲିକିରି ଇଟା ତାକେ ବାଟେ ଇନ ମିକ୍ସଚର୍ ଖାଇବାର୍‌କେ ପସନ୍ଦ କରସି। ବେଲେ ଇଟା ସୁକ୍ରୁ ହୋଟେଲ୍ ଦେଖୁନ୍, ଗୁଟେ ଦାଦା ଘରର୍ ହୋଟେଲ୍ ଏ, ଆମର୍ ପଡ଼ାରେ ରହେସନ୍। ଆଉ ବେଲେ ତାକର୍ ଦୁକାନର୍ ମିକ୍ସଚର୍ ବହୁତ ଭଲ୍ ଲାଗ୍‌ସି। ବେଲେ ତାର୍ ବାପା ଏଟା ଯା ମିକ୍ସଚର୍ କେଜେ ଆନିଦେବୁ ବୋଲିକିରି କହେଲେ। ଆଉ ତାକେ ବାଟ ଯାଇକିରି ପଚରାତେ ଲାଗୁଥାଏଁ, କାଣା ଖାଏବୁ, କାଣା ନାଇଁ। ମାନେ ସେ ତାକେ ପଢ଼ାକେ ନେଇକିରି ଏତେ ଚିନ୍ତା ଯେ ସେ ତାର୍ ମୋର୍ ସ୍କୁଲ୍ ଖୁଲ୍ଲାନ ବୋଲିକିରି ଛୁଆଟା ପଲେଇଛେ ବେଲେ। ଆଉ ଦେଖୁନ୍ ତ, ଆମେ ତାହାକେ ନେଇ ଛାଡ଼ିଥିତୁ ଶାନ୍ତିରେ, କାମ୍ ଟିକେ ଆମର୍ ଭିଡ଼୍ ଭଟକା ଅଛେ, ସେ ସବୁକେ ସେ ନାଇଁ ଭାବଲା କି ମୋର୍ ସ୍କୁଲ୍ ବନ୍ଦ ହେଇଯିବା, ମତେ ପଢ଼େଇ ନି ପଠନ୍, ଇ ସବୁ ଭାବଲା। ଆଉ ଏଟା ସେ ଏନ୍ତା ରିସ୍କଟେ କଲା, ଏଡ଼କି ଛୋଟ୍ ଛୁଆଟେ ଏନ୍ତା ରିସ୍କ କଲା ବେଲେ ପୁରା ଆମକୁ ପୁରା ଯାହା ଲାଗ୍‌ଲା ଯେ ମା ବାପାକେ ପୁରା ନାଇଁ କହନ। ସିଆଡ଼େ ଘରେ ବି ସମସ୍ତେ କେନ୍ତା ହେଉଥାନ୍, ବାପା ମତେ କହୁଥାନ୍ ତାକେ ପିଟା ମରା ନାଇଁ କରବୁ ବୋଲେ ଯେ ପିଟା ମରା ତାହାକେ ନାଇଁ କରି, ଦିନୁ ଦିନକେ ବଡ଼୍ ହଉଛେ ବୋଲେ ତାହାକେ ପିଟବାର୍‌କେ ବି ଆଉ ଭଲ୍ ନାଇଁ ଲାଗ୍‌ବାର୍। ଆଜିକାଲିର୍ ପିଲା ଛୁଆମାନଙ୍କର୍ କଥା ତ ଆପଣମାନେ ଜାନୁଛନ୍। ତ ତାହାକେ ପିଟବାର୍ ଅଭ୍ୟାସଟା ବି ଭଲ୍ ନାଇଁ ସେ, ମୁଇଁ ପିଟା ମରା ନାଇଁ କରେ, ସାନ୍ ଥିଲା ବେଲେ ପିଟା ପୁଟି କରୁଥିଲି। ତ ବାଟେ ଯାଁ ଯାଣା ଖାଏମି ବୋଲା ଇଟା ସବୁ ଆମେ ଅଟକିକିରି ତାର୍ ଲାଗି ଇଟା ଘିନା ବିକନା କରୁଥିଲୁ। ତ ଇଟା ଦେଖୁନ୍, ଇନ ସେ ମଟକା ବାଲା ଇଟା ମିଲସି କୁଲଫି ବେଲେ, ଇଟା ଫେର୍ ଖାଏମି ବଏଲା ବେଲକେ ଏଟା ଯାଇକିରି ଯା ପଚରେଇକିରି ଆଏବୁ ବୋଲିକିରି କହେଲି। ବେଲେ ନାଇଁ ନ, ସରିଯାଇଛେ କହେଲେ। ଆଗରୁ ବହୁତ ଥର ଇ ଜାଗାରେ ଖାଇଛୁଁ, ତ ଆନବୁ ଯା କହେଲୁ ବେଲେ ସରିଯାଇଥିଲା, ତ ଥାଉ କହେଲୁ, ଏଟା ଫେର୍ ପଲେଇ ଆଏଲୁ। ଆଉ ଇଟା ଆମେ ପହଞ୍ଚି ଗଲୁ ଅଧା ରାସ୍ତାରେ। ଅଧା ରାସ୍ତାରେ ବେଲେ ଇଟା ଆମେ ଆସିଛୁଁ ବେଦୀ ଢାବା। ଦେଖମୁ ଇନ କାଣା ଟିକେ ମିଲବା ବେଲେ ନେଇକିରି ଯିବାର ଅଛି। ମୁଇଁ ଆଉ ବାବୁ ତ ଘରେ ଖାଇ ଦେଇଥିଲୁ। ତାର୍ ବାପା କିଛି ନାଇଁ ଖାଇ, ତାକର୍ ଲାଗି। ତ ଇଟା ବେଦୀ ଢାବାରେ ଫେର୍ ଚିକେନ୍ ଖାଏମି ବଏଲା ଆଉ ରୁଟି ଖାଏମି ବଏଲା। ମାନେ ତାହାକେ ବାଟ ଯାଇକିରି ଖୁଆତିଲ୍ ପିଆତିଲ୍ ଆନିଛୁ, ସେ ତାର୍ ଯାହା ଯାହା ତାହାକେ ଇଚ୍ଛା କହ ତ। ତ ଇଟା ଦେଖୁନ୍, ଇଟା କର୍ନ ଫ୍ରାଏ, ଇଟା ଯେନ୍ କର୍ନ ମକାକେ ଯେନ୍ ଛାନିକିରି ନାଇଁ ଦେସନ୍ କେ, କାଣା କହେସନ୍ ଯେ, ଇଟା ମଗେଇଥିଲୁ, ମୁଇଁ ଆଉ ତାର୍ ବାପା ଖାଏଲୁ। ଆଉ ସେ ଚିକେନ୍ ଖାଏମି ବଏଲା, ବେଲେ ଇଟା ତାର୍ ଲାଗି ଚିକେନ୍ ଆଉ ରୁଟି ଫେର୍ ମଗା ହେଲା। ତ ଏଡ଼େ ବଡ଼୍ ଗଲତିଟେ କରି ପକେଇଛେ, ଭୁଲ୍ କାମଟେ କରିଛେ, ହେଲେ ତାହାକେ ପିଟା ମରା ଆମେ କିଛି ନାଇଁ କରି। ବହୁତ୍ ବୁଝେଇଛୁଁ, ସୁଝେଇଛୁଁ, ବହୁତ୍ ବୁଝାତିଲ୍ ବି ରାସ୍ତାରେ ଆନିଛେଁ। ଏନ୍ତା କାମ୍ ନାଇଁ କରବୁ ବେଟା, ହେନ୍ତାଟା ଭଲ୍ ନିସେ, ଏଡ଼କି ଛୋଟ୍ ଛୁଆ ଦିନୁ ମାନେ ବୋଲିକି ତାକେ ବୁଝାତିଲ୍, ଖୁଆତିଲ୍, ପିଆତିଲ୍, ଯାହା କିଛି ସେ ଖାଏମି ବଏଲା ସବୁ ଖାଇ ଖୁଆକିରି ତାହାକେ ଆନଲୁ ଆମେ ଘରକେ। ତ ଆଜିର୍ ଭିଡ଼ିଓ ଏତ୍କି ଥିଲା। ଯଦି ଆପଣମାନଙ୍କୁ ପସନ୍ଦ ଲାଗଲା ତ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବୋଲେ। ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ ଭେଟ୍ ପଡ଼ମି ଗୁଟେ ନୂଆ ବ୍ଲଗ୍ରେ।